ଗାଁକେ ଆସିକରି ଏତେ ତାଲସଜ୍ ଖାଇମି ଆର୍ ଏତେ ଘରକେ ନେଇକି ଯିମି ବୋଲି ଭାବି ନାଇଁ ଥାଇ। ଗାଁକେ ଆସ୍ମି ଆର୍ ତାଲସଜ୍ ଖାଇକି ନାଇଁ ଯିମି, ଇଟା ହେଇ ନାଇଁ ପାରେ। ଆର୍ ମୁଇଁ ଆମର୍ ଘରୁ ଟଙ୍ଗିଆ ଧରିକି ବାହାରି। ସାଙ୍ଗମାନେ ବି ଟଙ୍ଗିଆ ଗୁଟେ ଧରି ଧରିକି ଆସିଗଲେନୁ। ଆର୍ 2 ବରଷ ପରେ ଆମର୍ ଗାଁକେ ଆସିକି ତାଲସଜ୍ ଖାଇ ଯାଉଛେଁ ବୋଲେ ମୋର୍ ଖୁସି କହିଲେ ନାଇଁ ସରେ। ଆମେ ଗୁଟେ ତାଲ ଗଛକେ ଆସିଗଲୁନୁ। ଆର୍ ମୋର୍ ପିଲା ଯେନ୍ ହିସାବେ ତାଲ ଗଛକେ ଚଢୁଛେ ଯେ ମାକଡ଼ ବି ଫେଲ୍ ମାରି ଯିବା କାଁ ବଲବ। ତାଲ କାଟିକି ଯେନ୍ତା ପଡଲା, ଇମାନଙ୍କର ଉଷ ଦେଖ ତ, ତାଲ କାଟିକିରି ଖାଇ ବସଲେନ ଯେ। 2 ବରଷ ପରେ ତାଲ ଖାଉଛେଁ ବୋଲେ ତାଲଟା ଏତେ ବଢିଆ ଲାଗୁଥିଲା ଯେ ମୋର୍ ଛୋଟ ବେଲର କଥା ମନେ ପଡିଗଲା। ମୋର୍ ସାଙ୍ଗ ଏନ୍ତା ହିସାବେ ତାଲ ସଜ୍ ଖାଇছে ଯେ ଏଇ ଗଛର ତାଲ ସବୁ ସରିଗଲା ବୋଲେ ଆର୍ ଗୁଟେ ଗଛକେ ଆମେ କାଟି ଯାଏସୁଁ। ଆର୍ ଗୁଟେ ଗଛକେ ଆମେ ଆସି ଯାଏସୁଁ। ଆର୍ ଇ ଗଛେ ଏତେ ତାଲ ଫଳିଛେ, ସେ ଗଛନୁ ବେଶୀ ଫଳିଛେ। ଗୁଟେ ଗଛ ଖାଇକିରି ଆଇଲା ପରେ ବି ଇମାନଙ୍କର ମନ ଦେଖ ତ, କେତେବେଲେ ଉପରୁ ପଡବା ଆର୍ ଖାଇମୁ ବୋଲିକିନା ଜଗୁଛନ୍। ଆଇସ୍କ୍ରିମ୍ ବାଲାଟେ ରାସ୍ତାରେ ଯାଉଥିସି ବୋଲେ ଆମେ ଆମର୍ ଛୋଟୁକେ କିନେଇ କରସୁଁ ଆର୍ ଆଇସ୍କ୍ରିମ୍ ବି ନେଇକି ପଳେଇ ଆଇସି। ଆର୍ ମୋର୍ ସାଙ୍ଗ କେନ୍ତା ଖାଉଛେ ଦେଖ ତ, ଖରା ଜୋରସେ ହଉଥିସି ବୋଲେ ମୁଇଁ ବି ଗୁଟେ ଆଇସ୍କ୍ରିମ୍ ଖାଇ ପକାସି। ଆମେ ତାଲସଜ୍ କାଟିକିରି ଖାଇ ପକାସୁଁ, ଆର୍ ତାଲ କାଟି ଆଇଛୁଁ ବୋଲେ ଘରକେ ନେଇକି ତ ନିହାତି ଯିମୁ। ଛୋଟୁକେ ଦେଖ ତ, ସାଇକେଲରେ ଲଦି ପକାଲାନୁ। ମୋର୍ ଭଲିଆ କାହା କାହାକେ ସାଙ୍ଗମାନଙ୍କର ସାଙ୍ଗେ ତାଲସଜ୍ ଖାଇ ଯିବାର୍ ଲାଗି ଭଲ୍ ଲାଗ୍ସି ଯେ କମେଣ୍ଟ କରବ। ଆଜି ଭିଡିଓଟା ଏତେ ଥିଲା, ମନ୍ତା ନୂଆ ନୂଆ ମିନି ବ୍ଲଗ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, କମେଣ୍ଟ, ସେୟାର ନିହାତି କରବେ। ଜୟ।